Hello guys, welcome back to my new vlog. ମୁଇଁ ମୋର୍ ସାଙ୍ଗମାନକର୍ ସଙ୍ଗେ ବାହାରି ଯାଇଥିଲୁ ଗୁଟେ ଜାଗାକେ ବୁଲି ଯିବାର୍ ଲାଗି। ଇଟା ଗୁଟେ ହିଡେନ୍ ପ୍ଲେସ୍ ହେ, ବହୁତ କମ୍ ଲୋକ୍ ଦେଖିଛନ୍ ଆଉ ଜାନିଛନ୍ ବି। ଚଲ, ମୁଇଁ ଦେଖଉଛେଁ ଇ ଜାଗାଟା କେନ୍ତା ଅଛି ଯେ। ଇଟା ଆମେ ପଲେଇ ଆସି ଯାଇଛୁଁ ଗଡ଼ିଆଜୋର୍, ଆଉ ଇଟା ଉପରର୍ ଭିଉ ହେ, ଏନ୍ତା ଦିଶୁଥିଲା। ଆଉ ଇନେ ଏତ୍କି ଘର୍ ଅଛେ, ଆଉ ଉପରେ ମନ୍ଦିର୍ ଗୁଟେ ଅଛେ, ଆଉ ତଲ୍ ଦି ବନ୍ଧ ଲେଖେ ଗୁଟେ କିଛି ଅଛେ। ଚଲ, ମୁଇଁ ଦେଖଉଛେଁ ତୁମକେ। ସାଙ୍ଗମାନକର୍ ସଙ୍ଗେ ଇଟା ଉତରି ଯାଇଛୁଁ, ଆଉ ତଲେ ଚଲ ଦେଖଉଛେଁ କେନ୍ତା ଅଛେ ଜାଗାଟା। ଏମାନେ ଆକାଡ଼େ ଅଛନ୍, ଆଉ ମୁଇଁ ମୋର୍ ସାଙ୍ଗ ସଙ୍ଗେ ପଦ୍ ଦି ଅଛେଁ। ଇଟା ଗୁଟେ ରହସ୍ୟମୟୀ ଜାଗା ହେ, ଆଉ ଇନେ ସୁନା ଖଏନ୍ ଗୁଟେ କା'ଣା ଗୁଟେ କହେସନ୍ ପରେ, ମୁଇଁ ତ ହେତେ କିଛି ନି ଜାନି। ଆଉ ଚଲ, ମୁଇଁ ଦେଖଉଛେଁ ଜାଗାଟା କେନ୍ତା ଅଛେ ଯେ। ଆମେ ଆଘଲୁ ଇ ଜାଗାକେ ଆସିଥିନୁ ବୋଲେ ଏତେ ପାଏନ୍ ନି ଥାଇ, ଏଖେନ୍ ପୁରା ଇନେ ପାଏନ୍ ଭରି ଯାଇଛେ। ଇନେ ସିଢ଼ି ଲେଖେ କିଛି ଗୁଟେ ଥିଲା, ଆଉ ହେନେ ତଲ୍ ଦି ଉତରି ହଉଥିଲା ତ, ଏଥର ତ ଉତରି ହେବାର୍ ଜାଗା ନିନ, ସବୁ ତ ବୁଡ଼ି ଯାଇଛେ। ଆଉ ମୋର୍ ସାଙ୍ଗ ଇଟା ଉପର୍ ଦି ଚଢ଼ି ଯାଇଛେ। ତଲେ ଉତରଲୁ ଆଉ ଇଟା ସାଙ୍ଗମାନେ ଟିକେ କଥାବାର୍ତ୍ତା ହେଲେ, କିଏ କେତେ ପଇସା ଦେଲେ ଇନେ ଉତରି ପାରବା କହେଲେ। ମୁଇଁ ତ ନି ଉତରେଁ ଆଉ ନି ଗାଧେଁ କହେଲି। ଆଉ ସେମାନେ କଥାବାର୍ତ୍ତା ଟିକେ ଲାଗୁଥିଲେ, ଆଉ ଅଧା ଘଣ୍ଟା ବାଦ୍ ଇନେ ଅଟକଲୁ, ଆଉ ସେନୁ ଆମେ ଚଢ଼ିଗଲୁ ଉପର୍ ଦିକେ ଯିବାର୍ ଲାଗି। ତଲ୍ ଆଣୁ ତ ଦେଖଲ କେନ୍ତା ଦିଶୁଥିଲା, ଚଲ ମୁଇଁ ତୁମକେ ଉପର୍ ଆଣୁ ଦେଖଉଛେଁ, ଉପର୍ ଆଣୁ କେନ୍ତା ଦିଶସି ଯେ। ଆଉ ଇଟା ଉପର୍ ଆଡ଼େ ଅଧା ସିଢ଼ି ଟିକେ ଚଢ଼ି ଯାଇଥିଲୁ ନ, ଆଉ ଏନ୍ତା ଦିଶୁଥିଲା। ଆଉ ଇଟା ମନ୍ଦିର୍ ହେ, ବରଗଛ ପାଖେ ଅଛେ। ଆଉ ଇଟା ସିଢ଼ି ଲେଖେ ଅଛେ, ଇଟା ସିଢ଼ି ନୁହେଁ, ଇଟା ଆଘର୍ ଜମାନାରେ କାଠର୍ କା'ଣା ଗୁଟେ ବନା ହେଇଥିଲା ସିଢ଼ି ଲେଖେ। ଆଉ ଉପର୍ ଆଣୁ ଏନ୍ତା ଦିଶୁଥିଲା।